ଇଟା ଦେଖ, ଭଗବାନଙ୍କ ମୁଣ୍ଡରେ କୁକୁର କାହିଁକି ପରିସ୍ରା କରିଥାଏ? କର୍ଜିପଡ଼ା ଡ୍ରାଇଭର ବାବୁ ଦେବେନ୍ଦ୍ର ପାତ୍ର 20 ଟଙ୍କା ପ୍ରଦାନ କରିଛନ୍। ତାର୍ ସାଙ୍ଗେ ସାଙ୍ଗେ ତୋର୍ ମା ଲାଗି ତୋର୍ ବୁଆ ମଲା, ତୋର୍ ଲାଗି ମରୁଛେଁ ମୁଇଁ, ଯଦି ନାଇଁ ଯିବି, ସକାଲ ପେଲେ ମରବା ତୋର୍ ଭାଇ, କେନ୍ତା କରବୁ ତୁଇ? କର୍ଜିପଡ଼ା ଡ୍ରାଇଭର ବାବୁ ଏଟା ପଚରାଛନ୍ ସେଇ। ଏନ୍ତା କରି ମୁଇଁ ଆଇଛନ୍ ନାଇଁ ଯେନ, ମୁଇଁ ଘର୍ ନାଇଁ ଯେ, ମୁଇଁ ଯାଇ ନଥିଲି। ଏ ମାଇଲେ, ଖାନା ପିନା ବନା ନା। ଭୋକେ ଶୋଷେ କେତେ। ନନିଲା। ତ ଭାଗବତରେ ଜଗନ୍ନାଥ ଦାସ ଗୁଟେ କଥା ଲେଖେ। ହଁ। ଆଗୋ ମାତା ପିତା ଠାରୁ ବଡ଼ ଦେବତାକେ ସରଗ ରାଇଜେ ନାହିଁ। ତାଙ୍କରି ଆଶିଷ ସାହା ଏକା ସିନା ବିପଦୁ ତରିବା ପାଇଁ। ଇ ଭାଗବତ ମତେ ଗୋବିନ୍ଦ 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 ଅକ୍ଷର ତିନି, ଗୋବିନ୍ଦ ଅକ୍ଷର ତିନି। ସେ ତିନି ଗୋବିନ୍ଦ ବୁଝାଇ କହୁଛି, ଶୁଣିବେ ସଭାର ଭାଇ, ଶୁଣିବେ ସଭାର ଭାଇ। ଆଗୋ ପ୍ରଥମ ଗୋବିନ୍ଦ ନିଜ ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ, ଦ୍ୱିତୀୟ ଗୋବିନ୍ଦ ଗୁରୁ। ତୃତୀୟ ଗୋବିନ୍ଦ ବୁଝାଇ କହୁଛି, ଜ୍ଞାନମୟ କଳ୍ପତରୁ ଲୋ, ତୁ ମତେ କେତେ ପଚାରୁ। ରୁଚୁ ନ ରୁଚୁ ଖାଅ ପିତା। ହଁ, ହଁ। ଜାଣ ନ ଜାଣ ପଢ଼ ଗୀତା। ଗୀତା। ତ ଭାଗବତ ଯଦି ପ୍ରଥମ ପୃଷ୍ଠାଟା ଅଡ଼େଇ ଦେବ, ହଁ, ବୋଇଲେ ପ୍ରଥମ ପୃଷ୍ଠାରେ ହିଁ ଲେଖାଯାଇଛି। ହଏ ଗୋ। ଗୋବିନ୍ଦ, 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 ହଁ, ପଦୁ ଗଳୁଛି ମକରନ୍ଦ। ରନ୍ଦ। ଚାହିଁଥିଲେ କବିମାନେ ହିଁ ତ ରଚନା କରିଛନ୍ ଭାଗବତ। ତ କବି ଯଦି ଚାହିଁଥିଲେ ଗୋବିନ୍ଦ ପଦୁ ଗଳୁଛି ମକରନ୍ଦ ଲେଖିଥିତେ, ହଁ, କିନ୍ତୁ ତିନ୍ ଥର ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ କାଏଁଜେ ଲେଖିଲେ? ପ୍ରଥମ ଗୋବିନ୍ଦ ହଉଛନ୍ ନିଜର ମାତା ପିତା, ଦ୍ୱିତୀୟ ଗୋବିନ୍ଦ ହଉଛନ୍ ଗୁରୁ, ହଁ, ଆଉ ତୃତୀୟ ଗୋବିନ୍ଦ ହଉଛନ୍ ସ୍ୱୟଂ ନିଦା ବିଷ୍ଣୁ ମହାହରି। ହଁ। ତ ମା ବାପାକେ ଛାଡ଼ି କରି, ହଁ, କଲି ଯୁଗେ ପୂଜା କରୁଛନ୍ ପୁତଲା। ପୁତଲା। ମା ବାପାକେ ଛାଡ଼ି କରି କଲି ଯୁଗେ ପୂଜା କରୁଛନ୍ ପୁତଲା। ହଁ। ହେତିର୍ ଲାଗି କୁକୁର ଯାଇକରି ଦେବତା ସାଲେ ମୁତଲା। ମୁତଲା। ଶୁନ, ମୋର୍ କଥା ଶୁନ, ଏଟା ଖରାପ କଥା ନୁହେଁ, ସେଟା ଭାଗବତର କଥା। ତ ଏ ବନି, ହଁ, ଇହାଦେ ମା ବାପା ଆମର ଭୁକେ ମରି ଯାଉଥିବେ। ହଁ। କିନ୍ତୁ ଯେତେବେଲେ ଗଣେଶ ପୂଜା, ଲକ୍ଷ୍ମୀ ପୂଜା ହେବା, ଗାଁ ସାରା ସମସ୍ତେ ମିଶିକରି ହଜାର ହଜାର ଟଙ୍କା ଚାନ୍ଦା କରବେ, ଚଉଲ ମାନେ ମାନେ ଦି ଦି ଅଡ଼ା ଯାହା ବି ଉଠାବେ, ଆଉ ସେ ମୂର୍ତ୍ତିକେ ପୂଜା କରବେ, ଆଉ ସେ ମୂର୍ତ୍ତିକେ ପାଣିରେ ବିସର୍ଜନ କରିଦେବେ। ହଁ। ଇ ମା ବାପା ଯେ ଭୁକେ ମରୁଥିବେ ଆର୍ ମୂର୍ତ୍ତି ପୂଜା କଲେ ଭଗବାନ ଶୁନବେ କେଁ? ସେଥିର୍ ଲାଗି ମା ବାପାକେ ଛାଡ଼ି କରି କଲି ଯୁଗେ ପୂଜା କରୁଛନ୍ ପୁତଲା। ହେଥିର୍ ଲାଗି କୁକୁର ଯାଇକରି ଭଗବାନ ସାଲେ ମୁତଲା। ମା ବାପାକେ ପହେଲା ମାନବାର କଥା, ତାପରେ ଯାଇକରି ବାକି କଥା। ଇଟା ଗୁଟେ ପ୍ରଶ୍ନର ଉତ୍ତର ଗଲା। ହଁ। ତାପରେ ତୋର୍ ମା ଲାଗି ତୋର୍ ବୁଆ ମଲା, ତୋର୍ ଲାଗି ମରୁଛେଁ ମୁଇଁ। ହଏ ଗୋ। ଇହାଦେ ଯଦି ନେଇ ଯିବି, ହଁ, ସକାଲ ପାଇଲେ ମରବା ତୋର୍ ଭାଇ, ହଁ, କେନ୍ତା କରବୁ ତୁଇ? ହଁ। ବୋଇଲେ ଇଟା କିଏ କାହାକେ କହିଛେ ଆଉ କେନ୍ ଯୁଗର କଥା? କେନ୍ ଯୁଗର କଥା, କେନ୍ ପୁରାଣର କଥା, ସବୁ କଥା କହିଦେବ ତୁମେ ରାଧା ମାଇ। ଆଗୋ ତ୍ରେତୟା ଯୁଗରେ ଜାନ ସୀତା ବୋଲି ମୋର ନାମ, ଭୂମିରେ ମୋ ହେଲି ଜନମ। ତ୍ରେତୟା ଯୁଗରେ ଯେତେବେଲେ ସୀତା ଅବତାରେ ମୁଇଁ ଜନ୍ମ ହେଇଥିଲି, ସେଇ ଲଙ୍କପତି ରାବଣ ଦିନେ ସୀତା ମାତାଙ୍କୁ ଚୋରି କରି କରି ନେଲା। ନେଲା ଗୋ। ତ ସୀତାଙ୍କୁ ଯେତେବେଲେ ଚୋରି କରି କରି ଗଲା, ହଁ, ସେଇ ପ୍ରଭୁ ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ର, ହଁ। ବନବାସ କାଲରେ ସୁଗ୍ରୀବ ସଙ୍ଗେ ମିତ୍ରତା ବସିକରି ସୁଗ୍ରୀବର ସେନା ବଳକେ ସମସ୍ତକେ ହନୁ ମାକଡ଼ ମାନକୁ ନେଇକରି ସେତୁ ବନ୍ଧ ତିଆରି କଲେ। ହଁ, ହଁ। ଆଉ ଯେତେବେଳେ ଯୁଦ୍ଧ କରି ଯାଇଛନ୍ ଲଙ୍କା, ହଏ ଗୋ। ତ ଲଙ୍କା ଗଡ଼ରେ କାଣା ହେଲା? କାଣା ହେଲା? ହନୁମାନ, ଆମର ତାଙ୍କର ଭାଇ ଲକ୍ଷ୍ମଣକୁ, ହଁ, ଶକ୍ତି ଭେଦ ପଡ଼ି ଯାଇଛି। ପଡ଼ି ଯାଇଛି। ତ ଯେତେବେଳେ ଶକ୍ତି ଭେଦ ପଡ଼ି ଯାଇଛି, ହଁ, ଜାମ୍ବବ କହେସନ୍ ଯେ କେନ୍ତା କଲେ ଲକ୍ଷ୍ମଣ କେନ୍ତା କଲେ ଲକ୍ଷ୍ମଣ ଯିବେ। ହଁ, ହଁ। ଲକ୍ଷ୍ମଣ ବଞ୍ଚବେ। ହେ ଜାମ୍ବବ ମନ୍ତ୍ରୀ, ହଏ ଗୋ। ମୋର ଭାଇକେ ତ ଲକ୍ଷ୍ମଣ ଶକ୍ତି ଭେଦ ପଡ଼ିଛେ। କେନ୍ତା କଲେ ଯିବା କି ମରିଯିବା ନା? ତ ଜାମ୍ବବ ମନ୍ତ୍ରୀ ବତେଇଛନ୍। ଜାମ୍ବବ କାଏଁ ହେଲା ଯେ ଭାଲୁ ଗୁଟେ ହେଇକରି ମନ୍ତ୍ରୀ ହେଇଥିଲେ ଜାଣିଛ? ଖୁବ୍ ଜ୍ଞାନ ଥିଲା ହେବା। ଭଗବାନ ବିଷ୍ଣୁଙ୍କର ଅବତାର ହଉଛନ୍ ରାମଚନ୍ଦ୍ର। ହଁ। ଇ ସାମାନ୍ୟ ହନୁ ମାକଡ଼କେ ମନ୍ତ୍ରୀ କରବେ କେଁ? ସେଇ ଜାମ୍ବବ ଭଗବାନ ଶିବଙ୍କର ଅଂଶରୁ ଜନ୍ମ ହେଇଥିଲେ ବୋଲିକରି ତାଙ୍କର ବହୁତ ବୁଦ୍ଧି ଥିଲା ବୋଲିକରି ମନ୍ତ୍ରୀ ପଦଟା ପାଇଥିଲେ। ହଁ। ତ ଜାମ୍ବବ କହିଲେ ଯେ ଗନ୍ଧମାର୍ଦ୍ଦନ ପର୍ବତରେ ଯଦି ସଞ୍ଜୀବନୀ ଆଣିକରି ବଞ୍ଚାବ ବୋଇଲେ ଲକ୍ଷ୍ମଣ ବଞ୍ଚବେ। ବିଶଲ୍ୟାକରଣୀ ଆନବେ, ତାପରେ ଏକସ୍ତନୀ ନାରୀର କ୍ଷୀର ଆଣିକରି ଅନେକ ପ୍ରକାର ସଞ୍ଜୀବନୀ। ତ କାହିଁ ଅଛେ ଲଙ୍କାଗଡ଼ ଆଉ କାହିଁ ଅଛେ ଗନ୍ଧମାର୍ଦ୍ଦନ ପର୍ବତ? ତ କିଏ ଆଣି ଯିବେ? କେନେ ଯିବା ବୁଆ? କାହାର ଯିବାର ସାହା ନାଇଁ ନା। ନାଇଁ ନା। ଶେଷକେ ହନୁମାନ ତ ଉଡ଼ବାର ଶକ୍ତି ପାଇଥିଲେ। ହଁ। ହନୁମାନ ଯେତେବେଲେ ଗନ୍ଧମାର୍ଦ୍ଦନ ପର୍ବତକେ ସଞ୍ଜୀବନୀ ଆଣି ଯାଇଛନ୍। ହଁ, ହଁ। ତ ଗନ୍ଧମାର୍ଦ୍ଦନ ପର୍ବତରେ ବିଶଲ୍ୟାକରଣୀକେ ଚିହ୍ନି ନାଇଁ ପାଇଲେ। ହଁ। ଆଉ ଗୁଲାମୁଲା ପର୍ବତକେ ଯେତେବେଲେ ଉଠେଇ କରି ଆଣୁଛନ୍, ହଁ। ତ ଭରତ, ଭଗବାନ ରାମଚନ୍ଦ୍ରଙ୍କର ଭାଇ ଭରତ, ଏନ୍ତି ଗୁରେଲ, ଆମର ଭାଷାରେ ଗୁରେଲ କହେସୁଁ, ଆଉ ବାଟୁଲି କହେସୁଁ। ବାଟୁଲି ଧରିକରି ବାଟେ ଜଗିଥାନ୍। ହଁ। ଦେଖିଦେଲେ ଯେ କେଡ଼େ ନି କେଡ଼େ ଆକାର ହେଇକରି ଜଙ୍ଗଲକେ ବୋହି କରି ଆସୁଛନ୍ ହନୁମାନ। ହଁ, ହଁ। ଦେଖିଦେଲେ ଏଡ଼େ ବଡ଼ ଯେ ଛାୟା ମାୟା କାୟାଟେ କିଏ ରେ? କିଏ ଯାଉଛେ ମୋର ମୋର ଅଯୋଧ୍ୟା ହେଇକରି କିଏ ଯାଉଛେ? ହଁ, ହଁ। ଯେନ୍ତା ବାଟୁଲି ଉଠେଇ କରି ମାରି ଦେଇଛନ୍ ଭରତ, ହନୁମାନ ଘିଡ଼ଗାছ ଘିଡ଼ଗାଛ କରି କରି ତଲେ ପଡ଼ିଗଲେ। କେନ୍ତା ଷ୍ଟାଇଲରେ ପଲଟି ପଡ଼ିଯାଏ? ତ ହନୁମାନ କହୁଛନ୍ ଭରତକେ ଏଇଟା, ହଁ। ତୋର ମା ଲାଗି ତୋର ବୁଆ ମଲା। ହଏ। ସକାଲ ପହଲେ ରାମଚନ୍ଦ୍ର ରାଜା ହେବାର ଥିସି। ହଁ, ହଁ। ତୋର ମା ଛଳନା କରିଦେଲା କହିକି ଯେ 14 ବର୍ଷ ରାମଚନ୍ଦ୍ର ବନବାସକେ ଗଲେ, ପଲେଇ ଗଲେ। ହଁ। ତ ତୋର ମା ଲାଗି ତୋର ବୁଆ ରାମଚନ୍ଦ୍ର ଯେତେବେଲେ ବନବାସକେ ପଲେଇ ଗଲେ, ରାମ, ରାମ, ରାମ ବୋଲି କରି ଦଶରଥଙ୍କର ମୃତ୍ୟୁ ହେଇଗଲା। ତୋର ମା କୈକେୟୀ ଲାଗି ତୋର ବୁଆ ଦଶରଥ ମଲା। ହଁ। ତୋର ମା ଲାଗି ତୋର ବୁଆ ମଲା। ହଁ। ତୋର ଲାଗି ମରୁଛେ ମୁଇଁ। ମୁଇଁ। ଇହାଦେ ବାଟୁଲିରେ ମତେ ମାରି ଦେଇଛୁ, ଇହାଦେ ମୁଇଁ ବସିଛେ କି ଜିଇଁଛେ। ହଁ। ତୋର ଲାଗି ମରୁଛେ ମୁଇଁ। ହଁ, ହଁ। ଇହାଦେ ଯଦି ବିଶଲ୍ୟାକରଣୀ ନି କରି ନେଇ ଯିବି, ହଏ ଗୋ। ବୋଇଲେ ସକାଲେ ମରବା ତୋର ଭାଇ। ହଁ। କେନ୍ତା କରବୁ ତୁଇ? ବୋଇଲେ ଏଇଟା ତ୍ରେତୟା ଯୁଗରେ ଭରତକେ ହନୁମାନ କହୁଛନ୍। ହଁ। ତୋର ମା ଲାଗି ତୋର ବୁଆ ମଲା, ତୋର ଲାଗି ମରୁଛେ ମୁଇଁ। ଇହାଦେ ଯଦି ନେଇ ଯିବି, ହଁ। ମରବା ତୋର ଭାଇ, କେନ୍ତା କରବୁ ତୁଇ? ତୁଇ। ଏଇଟା ହଉଛେ ତ୍ରେତୟା ଯୁଗର କଥା। ହଁ। ଆଗୋ ତ୍ରେତୟା ଯୁଗରେ ଜାଣ ସୀତା ବୋଲି ମୋର ନାମ, ଭୂମିରେ ମୁଁ ହେଲି ଜନମ। ଆଗୋ ଜନକ ମୋହରି ପିତା, ଆର୍ ବସୁମତୀ ମୋର ମାତା। ନନୀ ମୁଇଁ ତାଙ୍କର କୁମାରୀ, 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 ମୋର ନାଁ ରାଧା, ମୋର ନାଁ ରାଧା। ନନୀ ମୁଇଁ ରାଜକୁମାରୀ, ମୋର ନାଁ ରାଧା, ମୋର ନାଁ ରାଧା। ଏଟା ଗୋଟେ ତମର ହାତନୁ ପଡ଼ିଛେ ଗୋ। ମୋର ହାତନୁ ପଡ଼ିଛେ? ଦେଖ ଗଲା। ତମେ ଖାଲି ଲୋଭିଆଟା ନାଇଁ କି? ଯିମି ନା କି ପ୍ରଶ୍ନ କହ, କହ। ଏ ବାବା, ସରି। ଏ ବାବା, ସ। ଆମର ଠୁଆପଦର ଗ୍ରାମର ସୁନିତା, ମିତା, ରେଖା ତିନି ଭଉଣୀ ଖୁସି ହେଇକରି କୃଷ୍ଣ, ରାଧା, ଚନ୍ଦ୍ରସେନା, ବାଣୀ, ଦୂତୀ, ଏମାନେ ବାହାର ବାହାର ନାଇଁ ତାହେଲେ ଏମାନେ ପଇସା ପାଇଗଲେ ନା ଦେଖ। ସମସ୍ତଙ୍କର କଳାରେ 50 ଟଙ୍କା ପ୍ରଦାନ କରିଛନ୍। ସେ ତିନି ଭଉଣୀଙ୍କୁ ସେଇ ମା, ସେଇ ରାଧା କୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ। ବୋଲ ଆନନ୍ଦେ ଏକବାର। ହରି ବୋଲ। ତାପରେ ପରେ ଆଗନ୍ତୁ ରାଜବହୁ ଲକ୍ଷ୍ମୀ ସକଳାର ସିଦ୍ଧିମ୍ ଆର୍ବାଶ୍ଚରଣಂ ଦୁଷ୍ଟ ବିନାଶ ହେତୁ ହରିଦ। ତାପରେ ପରେ ଆମର ଭଗବାନଙ୍କର ମୁଣ୍ଡରେ କୁକୁର, ଏଇଟା ତ କୁହାଗଲା, କାଁ ହେଲା ଯେ ମୁଷି ଯେ। ତାପରେ ଆଉ ଗୋଟେ ପ୍ରଶ୍ନ ଏଟା ଲେଖିଛନ୍। ରତ୍ନାକର ଦସ୍ୟୁ। ନାଇଁ, ଇଟା ଉଲ୍ଟିଆ ଲେଖିଛ। ତାର ନାଁ ହଉଛି ଦସ୍ୟୁ ରତ୍ନାକର। ରାମ ନାମ ଜପି ବାଲ୍ମୀକି ଋଷି ହୋଇଗଲେ ଏବଂ ତାଙ୍କର ମାତା ଓ ପିତାଙ୍କ ନାମ କଣ? ନିତ୍ୟାନନ୍ଦ ପ୍ରଶ୍ନ କରିଛନ୍ତି। ତାପରେ ରାମାୟଣରେ ସୂର୍ଯ୍ୟ ବଂଶ କିପରି ଉତ୍ପତ୍ତି ହେଲା? ରଘୁବଂଶୀର ତାର କିପରି ବିଖ୍ୟାତ ହେଲା? ଇଟା ବି ସେ ନିତ୍ୟାନନ୍ଦ ପ୍ରଶ୍ନ କରିଛନ୍। ଇଥିର ପେମେଣ୍ଟ ପକେଇଛନ୍। ଠିକ୍ ଅଛେ, ବୋଇଲେ ମୁଇଁ ଇହାନେ ଥିଲେ ଭଲ୍ ନାଇଁ ହେ। ଯେନ୍ତା ଇହାନେ ଯାଇକରି ପ୍ରଶ୍ନ ଆସିକରି କହଲି, ସେ ପ୍ରଶ୍ନର ଉତ୍ତର ମୁଇଁ ବାହାର କରମି ଆର୍ କହମି, ହେଲା। ହଁ, ବୁଝିକରି କହମି ଆସିଲେ। ଆଉ ମୁଇଁ ଜଣେ ଲୋକ ଇନ ଥିମି ବୋଇଲେ ବହୁତ ଟାଇମ ହେବା। ଆଗୋ ଇ କରଞ୍ଜ ପତର କଲା, ଏ ମା କରଞ୍ଜ ପତର କଲା। ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ଆରମ୍ଭ ହେଲା ଗୋ। ଏବେ ଆସିବେ ଶ୍ରୀକୃଷ୍ଣ ବୀଣା ସଜନୀ ଗୋ। ଇହାଦେ ଆମେ ଯିମା ଯେ, ଦୁଇଟା ପ୍ରଶ୍ନ ଆସଲା ବେଲକେ କହିକରି ଯିମା, ହେ। ଆଗୋ ଇ ଚଇତେ ଫୁଟିଲା ମଲି, ଏ ମା ଚଇତେ ଫୁଟିଲା ମଲି। ରାଧା ବାଇରି ଆମେ ଯାଉଛୁଁ ଚଲି, ଯାଉଛୁଁ ଚଲି ଗୋ। ମାଗୋ ବାରେ ଦିଅ ହୁଲ ହୁଲି ମା ମାନେ ଗୋ। ଧରି ଆହା ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ ନମଃ। ଚଂ ଚଂ ଚନ୍ଦ୍ରହାସ ଜଗିତ ଚରାଚର ସୁପ୍ରକେଶା, ଜଂ ଜଂ ଜଗତ ମାତା ଯୋଗିନୀ ଯୋଗହିତା ଯୋଗରୂପା, ଡଂ ଡଂ ଡମ୍ବରୁ ଡକା ହକା ପ୍ରହାକା, ରଂ ରଂ ରକ୍ତବର୍ଣ୍ଣଂ ରୁଧିର ମଣିମୟଂ ଉମା, ପାତୁ ମାଂ ଦେବୀ ଦୁର୍ଗେ। ମା ତାରି ଗୋ ନାରୀ ତାରି ନାରୀ ନାନା, ହେ ତାରି ନାରୀ ତାରି ନାରୀ ନାନା, ତାରି ନାରୀ ନାନା, ତାରି ନାରୀ ନାନା। ଆଗୋ ତାରି ଗୋ ନାରୀ ତାରି ନାରୀ ନାନା। ଏ ମା ହେ ତାରି ନାରୀ ତାରି ନାରୀ ନାନା, ତାରି ଗୋ ନାରୀ ତାରି ନାରୀ ନାନା, ହେ ତାରି ନାରୀ ତାରି ନାରୀ। ଆଗୋ ତାରି ଗୋ ନାରୀ ତାରି ନାରୀ ନାରୀ ନା, ତାରି ନାନା, ତାରି ନାନା ଗୋ। ହରି ହେ ନୀଳ ଚକ୍ରେ ଉଡ଼େ ବାନା କର କରୁ। ଆଗୋ ପ୍ରଥମେ ବନ୍ଦିଲି ଧରତ୍ରୀ ମାତା, ଏ ମା ଦ୍ୱିତୀୟ ବନ୍ଦିଲି ଗ୍ରାମ ଦେବତା, ଗ୍ରାମ ଦେବତା। ଆଗୋ ତୃତୀୟ ବନ୍ଦିଲି ଆଖଡ଼ା ଶାଳ। କିମା ଚତୁର୍ଥେ ବନ୍ଦେ ଅଷ୍ଟ ଦିଗପାଳ ଯେ ପଞ୍ଚମେ ହର ଗୌରୀ। ଆଗୋ ଷଷ୍ଠମେ ବନ୍ଦିଲି ଗୋ ମାତା ରୁଦ୍ରକାଳୀ। ଢୋଲିଆ ପାଲିଆ ହେଲେ ସପ୍ତମରେ ବସୁନ୍ଧରା। ଆଗୋ ଅଷ୍ଟମେ ବନ୍ଦିଲି ଅଷ୍ଟ ଚଣ୍ଡୀକୁ, ନବମେ ବନ୍ଦିଲି ନବଗ୍ରହକୁ, ନବଗ୍ରହକୁ। ଆଗୋ ଦଶମେ ବନ୍ଦେ ଦଶ ଅବତାର ଯେ ଏକାଦଶେ ନାରାୟଣ। ଇମା ଦ୍ୱାଦଶେ ବନ୍ଦିଲି ଗୋ ଶୁଣାର ଗତ ଗଲି ଢୋଲିଆ ପାଲିଆ। ସତେ ଗୁରୁ ଦେବତା ବ୍ରାହ୍ମଣ।